ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛ ସାଙ୍ଗମାନେ? ମୁଇଁ ଗାଧି ପାଧି ରେଡ଼ି ହେଇଗନି, ଇଟା ମହାପ୍ରଭୁ ଦର୍ଶନ ଇହାଦେ କରିକିନା ଆସ୍ନି। ଆଉ ଛୋଟୁକେ ଯାଏସିଁ ବ୍ରଶ୍ ଟିକେ କରିଦେମି, କପଡ଼ା ଲତା ଇଟା ସବୁ ପଡ଼ିଛେ ତାଲେ ସବୁ କର୍ମି। ଆଉ ଟିଫିନ୍ ପତର୍ କାଣା ଟିକେ ବନାମି ଯେ, ଯାଏସିଁ ଛୋଟୁକେ ଡାକ୍ମି। କାଣା ବନାମି ବୋଲି ଭାବୁଛେଁ, ମଇଦା ଚକେଲ୍ ଟିକେ ବନାମି, ଆରୁ କାଣା କି, ଟମାଟୋ ଚଟନି ବନାମି, ଆରୁ ଚାହା ଟିକେ ବନାମି। ଚାହା ତ ମୁଇଁ ଡେଲି ପିଇସି ଯେ। ଏଇଟା ମଇଦା ଟିକେ ବହରାସି। ଛୁଆମାନେ ଖାଇଲେ ମୁଇଁ ଖାଇମି ନି ତ। ମତେ ନା ମଇଦା ଚକେଲ୍ ଭଲ୍ ଲାଗ୍ସି। ମୁଇଁ ମଇଦା ଚକେଲ୍ ତିନିଟା କି ଚାରିଟା ଖାଇଦେସି। ମତେ ପରଟା କଲେ ଭଲ୍ ଲାଗ୍ସି, ତାପରେ ମଇଦାର ଚକେଲ୍, ପରଠା, ତାପରେ ଏନ୍ତା ରୁଟି, ତାପରେ କାଣା କି, ହଁ, ଆଉ ଗୁଟେ ମଇଦାର, ହଁ, ପୁରୀ ବି ବହୁତ ବଢ଼ିଆ ଲାଗ୍ସି ମଇଦାରଟା। ଏଟା ମୁଇଁ ଗୁଲି ଦେନି ନ, ଏଟା ମଇଦା ନୁନ୍ ଦେଇକିନା ତାୱା ହିଆଡ଼େ ବସେଇ ଦେଇଛେ। ବହରେଇ ଦେନି ନ, ଧନିଆ ପତର୍, କଞ୍ଚା ମିର୍ଚା, ଏଟା ସବୁ ଚଟନି ଟିକେ ବାଟିନି। ଆଉ ଇଆଡ଼େ ବସେଇ ଦେନି ନ, ପୁରା ଟିକେ କଲା କଲା ହେଇଗଲା। ଚଟନି ଟିକେ ବାଟି ଦେଇଛି। ଚଟନି ରେଡ଼ି ହେଇଗଲା। ଇଆଡ଼େ ଚକେଲ୍ ହେଇଗଲା। ଲାଲଟା ହେଇଗଲା। ମଇଦା ଚକେଲ୍ ନ ତେଲ୍ ଟିକେ ଲାଗଲେ ଭଲ୍ ଲାଗ୍ସି, ନାଇଁ ହେଲେ ଭଲ୍ ନାଇଁ ଲାଗେ। ଏବେ ଚକେଲ୍ ହେଲାନ, ବନେଇ ସାରିଲିନି। ଆର୍ ଛୁଆମାନକେ ଖୁଆ ବୋଲୁଛେଁ, ନି ଖାଉଁ ବୋଲୁଛନ୍, କେତେବେଲେ ଖାଇବେ ଯେ। ଏବେ ଚାହା ଟିକେ ବସେଇଛେଁ। ଚକେଲ୍ ହେଇଗଲାନ। ଇଟା ଗ୍ୟାସ୍ ଏକା ବସିଥିବା, ଗ୍ୟାସ୍ ନେମି, ଖୁଆଖୁଇ କର୍ମି। ମାନେ ଖାଇବେ କି କେନ୍ତା ଯେ, ଖାଇବେ ବୋଲେ ଖୁଆଇଦେମି, ଆର୍ ନି ଖାଇବେ ବୋଲେ ପଛେ ଖାଇବେ। ଆର୍ ରହିଗଲେ ନା ପେଟ୍ ଗରମ୍ ହେଇଯାଉଛେ, ଭଲ୍ ନାଇଁ ଲାଗ୍ବାର୍। ଉପର୍ ଥଣ୍ଡା ହେଇଯାଉଛେ ଆରୁ ପେଟ୍ ଗରମ୍ ହେଇଯାଉଛେ, ଖାଇବାର୍ ଲାଗି ମନ୍ ନାଇଁ ଲାଗ୍ବାର୍ ଏନ୍ତା ଶୁଖା ଭାତ୍ ଭୁତି। ମୁଇଁ ତ କାଲିକା ପଖାଲ୍ କରିଛେଁ, ଆଜ୍ ରାନ୍ଧ୍ମି କି କେନ୍ତା ଯେ କର୍ବା। ଆରୁ ଏଇଟା ଚକେଲ୍ ଆରୁ ଚଟନି ମାନେ ଏଇଟା ଆନିଛେଁ ଏମାନଙ୍କର୍ ଲାଗି। ଚାହା ଟିକେ ଆନିଛେଁ। ଖାଇବ, ଆସ, ଆସ ରେ ପିଲି, ଖାଇବ। ଖୁଆଇଦେସି ଏମାନକେ ଟିକେ। ଗିନା ପତର୍ ମାଜିଦେନି ଆରୁ ମୋର୍ କ୍ୱାର୍ଟର୍କେ ଯାଏସି। ଆର୍ କ୍ୱାର୍ଟର୍ରେ କପଡ଼ା ଅଛେ, ଶୁଖେଇ ଯିମି। ଆରୁ ବେଡ଼ସିଟ୍ ପତର୍ ଟିକେ ସାଇଜ୍ କରି ପାରମି। ଝରାଝରି ନି କରବାର୍, ଏଟା ଚଉତି ଚଉତା ଦେଇଛେ, ଇହାଦେ ଝାଡ଼ମି। ଖଟ୍ ପିଣ୍ଡା ମୁଇଁ ପାରି ସାଇନି ନ ଇହାଦେ ଇଟା। ଆରୁ କାଲକା ଆଇଛେନି ସୂତା ମାନେ କେତେଟା ଯେ ମ୍ୟାଚିଂ ହେବା କି ନି ବୋଲୁଛନ୍, ଦେଖସି କେନ୍ତା ହେବା ଯେ। ଇଟା ଅସ୍ତର କପଡ଼ା ଆନିଛେଁ। ଆରୁ ଏଥିର ସୂତା ଇଟା କେତେଟା, ସାତଟା ସୂତା ଆନିଛେଁ, ସାତ କଲର୍‌ର। ନେଇଥିସି ମୁଇଁ, ଇନେ ତ ପାଖେ ମିଲେନି, ମାର୍କେଟ ଭିତରକେ ଗଲେ ଯାଇକି। ହେଥିଲାଗି ମୁଇଁ ଗଲେ ନିକେ 10ଟା 12ଟା ହେନ୍ତା ଆନି ପକାସି। ଯେଇ ନି ହୁଏ ମନ୍ କଲେ ସେ ମାର୍କେଟ ଭିତରକେ। କପଡ଼ା ଟିକେ କାଟ୍ମି ବୋଲଛେଁ, କଡ଼ଭା ଲାଗୁଛେ। ସେ ବ୍ଲାଉଜ୍ ଗୁଟେ ବନେଇଥିଲି, କେନେ ରଖ୍ନି? ସେଦିନ ରାତିରେ ନିକେ ମୁଇଁ ଇଟା ସିଲେଇଛେଁ ବ୍ଲାଉଜ୍। ମୁଇଁ ସିଲେଇଛେଁ। ମୁଇଁ ବହୁତ୍‌ଟେ ମୋର୍ ବ୍ଲାଉଜ୍ ସିଲାନି ନ। ଆର୍ ବି ଅନ୍ୟ ଲୋକର୍‌ଟା ସିଲାନି ନ। ତାପରେ ମୁଇଁ ଭାବୁଥିନି ସିଲେଇ ଜାନ୍ମି କି ନି ବୋଲିକିନା। ସିଲା ଲାଗି ବଢ଼ିଆ ହେଇଛେ। ଏଥିରେ ନିକେ ପଛଆଡ଼େ ଏନ୍ତା ଗଲା ଏଇଟା କରିଛେଁ। ଏନ୍ତା ଗଲା କରିଛେଁ। ଇଟା ଡୋର୍ ଲଗା ହେଇଛେ। ଆଉ ଏଥିରେ ଚୁମ୍କି ଲଗାମି, ନି ଲଗାବାର୍ ଥିଲି। ଚୁମ୍କି ଗୁଟେ ଲଗାମି। ନି ଲଗାବାର୍ ଥିଲି। ଲେକିନ୍ ବ୍ଲାଉଜ୍ ଭଲ୍ ହେଇଛେ, ପିନ୍ଧିଥିନି ଯେ ଭଲ୍ ହଉଛେ ବ୍ଲାଉଜ୍। ଏଇଟା କୁବି ଆଲୁ କରି ଭାଜ୍ମି, ଆରୁ କାଲି ବାସି କରିଥିନି ଅଛେ, ବାସି ଟିକେ ଖାଏମୁ, ଥଣ୍ଡା ହେଲେ ବି ଖାଏମୁ ହେବା। ଗରମ୍ ଭାତ୍ ଭଲ୍ ନି ଲାଗ୍ବାର୍। ବରି ବୁରା ଛାନ୍ମି, ଆରୁ କୁବି ଆଲୁକେ ଭାଜ୍ମି, ଆରୁ ଛୁଆମାନେ କେନ୍ତା କରବେ ଯେ ଖାଏବେ ନବା, ହେମାନେ ପଖାଲ୍ ଭାତ୍ ବି ଖାଏସନ୍ ଆର୍ ହେରଙ୍ଗ୍ ନି ବି ଖାନ୍ ବେଲେ ଖାଏବେ ନି। ବରି ବୁରା ଛାନି ଦେଲି ଯେ। ଚିପ୍ସ କରମି ବୋଲୁଥିଲି ଯେ ଚିପ୍ସ ନି କରେ ନବା। ବରି ବୁରା ଛାନି ଦେମି। ଆରୁ ଏଟା ଆଲୁ ନି କାଟବାର୍ ତାହେଲେ କୁବିକେ ଟିକେ କାଟି ଦେସି ଆରୁ ଆଲୁ କାଟ୍ମି। ଏଟା ମୁଇଁ କାଟ୍ନି ନ କୁବି ଆଲୁ ଆରୁ ହଲ୍ଦି ଟିକେ ଦେଇଛେଁ ଆଉ କଡ଼େଇ ବି ବସେଇ ଦେଇଛେଁ। ତେଲ୍ ନି ଦେବାର୍ ତାଲେ ତେଲ୍ ଟିକେ ଦେମି। ତତୁଆର୍ ଦେମି ବୋଲଛେଁ। ତେଲ୍ ନି ଭରବାର୍ ତାଲେ ତେଲ୍ ଟିକେ ଭରଲେ ଯାଇକିରି। ସୁର୍ଷୋ କେ ନି ଆମେ ବଢ଼ା ନଉଛେ, ଇଆଡ଼ୁ ସିଆଡ଼ୁ ନଉଛେ, ସୁର୍ଷୋ ବି ପାଖେ ଥିସି। ସିଝି ଯାଇଗଲେ, ଘାଣ୍ଟି ଦେସି ଟିକେ। ହଲ୍ଦି ଏନ୍ତା ବି ରଖ୍ଲେ ନା ସୁବିଧା ହେସି। ମୋର୍ ମା ଏନ୍ତା ଡବା ମାନେ ରଖିଛି ଯେ, ଏଟା ଦେଇଥିଲା ମତେ ଟିକେ। ଏନ୍ତା ସୁବିଧା ହେଇଯାଏ। ହଲ୍ଦି ଦେଇଦେଲେ ନା ଟିକେ ସିମ୍ କରିଦେସି ଆର୍ ଦାବି ଦେମି। ଆର୍ ମୁଇଁ ଏଇନେ ନିକେ କାଲକା ବେଲାର୍ ଭାତ୍ ଆଉ ରାତି ଭାତ୍ ରାନ୍ଧମି ପଖାଲ୍ କରବାର୍ ଲାଗି। ଏନ୍ତା ହେଇଛେ ପଖାଲ୍ ଭାତ୍। ବାକି ସ୍ମେଲ୍ ବଢ଼ିଆ ଆସୁଛି, କହି ନାଇଁ ହୁଏ। ହେଲେ ଭାତ୍ ଆଜି ନାଇଁ ରାନ୍ଧେନ। ଛୁଆମାନେ ନା ଗରମ ପଖାଲ୍ ଟିକେ ହେତେ ପସନ୍ଦ କରନ୍ ନି, ଆର୍ କେନ୍ତା ଖାଏସନ୍। ଆଉ ଯେନ୍ ବାସି ପଖାଲ୍ ଯେନ୍ ଖଟା ଲାଗ୍ସି ଯେ ନି, ହେଇଟା ହେଲେ ଖାଇଦେସନ୍। ଆର୍ ଗରମ ପଖାଲ୍ ମତେ ବି ଟିକେ ଭଲ୍ ନି ଲାଗେ, କେନ୍ତା କି ଖଟା ନି ଲାଗେ, ଭଲ୍ ନି ଲାଗେ। ଆଉ ଖଟା ଲାଗୁଥିବା ବେଲେ ନା ଭଲ୍ ଲାଗ୍ସି। ଯେ ହେଥିର୍ଲାଗି ହେଟା ବାସି ଟିକେ କାଲି କନି ହେବା କେଁ ବୋଲି ଯେ କରିଛେଁ ତ, କେନ୍ତା ଲାଗ୍ବା କହି ନି ପାରେ। ସ୍ମେଲ୍ ବି ବଢ଼ିଆ ହଉଛେ। ଆଉ ହେଥିର୍ଲାଗି କୁବି ଆଲୁ ହେଟା ଭାଜିଛେଁ, ଆଉ ବରି ବୁରା ଛାନ୍ମି, ହେନ୍ତା କରି ଖାଏମୁ।